ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମକୁ ସ୍ୱାଗତ। ଆର୍ଆଇର ଏକ୍ଜାମ ସରି ଯାଇଛେ, ତାର ଆନ୍ସର କି ବି ଆସିଯାଇଛେ, ଅନେକ ଲୋକ ଅନେକ ପ୍ରକାର ରିଭ୍ୟୁ କରି ସାରିଲେନ। ତ ଆମେ ଯେହେତୁ ଆମର ଲିମିଟେଡ୍ ସାଧନ ଭିତରେ ଆମେ ନେଇକରି କରୁଛୁଁ, ଜୀବନ ଜଞ୍ଜାଲରୁ ସମୟ ବାହାର କରିକରି କିଛି ଗୁଟେ କରବାର ପ୍ରୟାସ ଚାଲିଛେ, ତ ଆମେ ଟିକେ ପଛେ ପଡ଼ି ଯାଉଛୁଁ। ଭିଡ଼ିଓ ଦେବାର ଥି ହୁଏତ ଆମେ ପଛେ ପଡ଼ି ଯାଇପାରୁଁ, କିନ୍ତୁ ତରିକାରେ ଆମେ କାଲି ବି ଆଘେ ଥିଲୁଁ, ଆଜି ବି ଆଘେ ଅଛୁଁ। ଯେନ୍ ମାନେ ଆମକୁ ଦେଖୁଛନ୍, ଆମର୍ ଭିଡ଼ିଓ ମାନେ ଦେଖିକରି ଶିଖୁଛନ୍, ଅନେକ ଜାଗାରେ ଆପ୍ଲାଏ ବି କରିକରି ଆଗକେ ବଢ଼ି ବି ପାରୁଛନ୍, ସେମାନେ ଜାନି ସାରିଥିବେ। ଯେନ୍ ମାନେ ନୂଆ ଅଛନ୍, ଆଜିର୍ ଭିଡ଼ିଓ ଦେଖିଲା ପରେ ସେମାନେ ଜାନିଯିବେ, ନୋ ପେନ୍, ନୋ ପେପର, ବିନା ପେନ୍ ପେପରରେ କେନ୍ତା କରି ଗଣିତ କରାଯାଏସି। ବିନା ପେନ୍ ପେପର ମାନେ କାଣା? କମ୍ ରୁ କମ୍ ପେନ୍ ପେପର ୟୁଜ୍ କରି କରି ଚୁଟକି ଫୁଟେଇ କରି କିଛି ସେକେଣ୍ଡରେ ସବୁ ଗଣିତ କରାଯାଇ ପାରବା। ତ ଚାଲ, ଆଜି ଆମେ ଆର୍ଆଇର ଗୁଟେ ପେପର ନେମା, ଆଉ ସେଥିରେ ଯେନ୍ ମ୍ୟାଥ୍ କ୍ୱେଶ୍ଚନ୍ ଆସିଛେ, ସେହି କ୍ୱେଶ୍ଚନ୍କେ ଆମେ ଆଜି ଏନାଲିସିସ୍ କର୍ମା। ଏଟା ଦେଖ, ଏଭାରେଜର କ୍ୱେଶ୍ଚନ୍ଟା ଆଇଛେ। ଇନ କହିଛେ, କାଣା କହିଛେ? ନଅଟା ନମ୍ବରର ଏଭାରେଜ ଦେଇଛେ 20 ବୋଲି, ସେ ଭିତରୁ ସାତଟା ନମ୍ବରର ଏଭାରେଜ ଯଦି 15 ହେଲା, ବାକି ଦୁଇଟାର କେତେ ହେଲା? ଦେଖ, ଏଭାରେଜ ବୋଇଲେ ନଅଟା ବୋଇଲେ ଇ ସମସ୍ତଙ୍କର ହକ୍ ଅଛେ 20 20 ପାଇବାର। ତ ଇ 20ରୁ କେତେ କମ୍ ପାଇଲା? ମାଇନସ୍ 5। ସାତଟା ନମ୍ବର ଅଛେ ବୋଇଲେ କେତେ କମିଗଲା? ମାଇନସ୍ 35 କମିଗଲା। ଇ ମାଇନସ୍ 35 ଯେନ୍ କମିଗଲା, ଇଟାକେ କିଏ ମେକଅପ୍ କରା? ଇ ଦୁଇ ଲୋକ ମେକଅପ୍ କରବେ, ମାନେ ତାକର 20 ମିନିମମ୍ ଆନିକରି ଇ ତାକର ଯେନ୍ କମିଗଲା ସେଟାକେ ମେକଅପ୍ କରବେ। ଦୁଇ ଜଣ ଅଛନ୍ ବୋଇଲେ ଜଣକୁ କେତେ ପଡ଼ବା? ବାଇ 2, 17.5 ଲେଖାନ୍ ପଡ଼ବା। ତ ପ୍ଲସ୍ ତାକର 20 ତ ମିନିମମ୍ ରହବା ହିଁ ରହବା। ତ ତାକର ଏଭାରେଜ କେତେ ହେଇଯିବା? 37.5। ଆନ୍ସର ହେଇଯିବା ଅପସନ୍ ସି, 37.5। ଇ ପ୍ରକାରେ କରି ହେଇ ପାରବା ବହୁତ ଇଜିଲି। ତମେ ଯୋଗ ବିଯୋଗ ଗୁଣନ, ଏଟା ସହଜିଆ ନମ୍ବର ଯେ ଗୁଣନ କଲେ ବି ଜଲଦି ଆସବା, କିନ୍ତୁ ଏଟା ହଉଛେ କନସେପ୍ଟ। ନେକ୍ସଟ କ୍ୱେଶ୍ଚନଟା ଦେଖ, ପଢ଼, ବୁଝ, ହିସାବ କିତାବ କର। ଆଉ ଇଟାକେ ବିନା ହିସାବ କିତାବ କରି କରି, ବିନା ପେନ୍ ପେପର ଧରି କରି, କିଛି ନାଇଁ, ଖାଲି କ୍ୱେଶ୍ଚନ ଦେଖିକରି ଆନ୍ସର ଦିଆଯାଇ ପାରବା କେଁ? ଭିଡ଼ିଓଟାକେ ପଜ୍ କର, ଆଗ ଟିକେ କରି ଦେଖ, ତାପରେ ମୁଁ ବତଉଛେ। ହେଲା, ଦେଖଲ, ନାଇଁ ହେଇଥିବା। କେଁ ହେଲା ନାଇଁ ହେଇଥିବା? ଦେଖ, ଇନ ଦେଖ, କର୍ଭ ସରଫେସ୍ ଏରିଆ ଦେଇଛେ 42 ପାଏ ସେଣ୍ଟିମିଟର ସ୍କୋୟାର, ହାଇଟ୍ ଦେଇଛେ 7, ଆଉ ଭଲ୍ୟୁମ୍ ଦେଖ, ପାଏଟା ପାଏ ହିସାବେ ଅଛେ, ଅଧା କେଜି ନାଇଁ କରି ପାଏ ଅଛେ ବୋଇଲେ ଇ 7 ତ ରହିଯିବା ନା ବାବୁ। ପାଏର ଭ୍ୟାଲୁ 22 ବାଇ 7। ତ ଇ ତଲର ଇ ଯେନ୍ ପାଏ ଆର୍ ସ୍କୋୟାର ଏଚ୍ ଭଲ୍ୟୁମଟା ହେବା, ପାଏ ଆର୍ ସ୍କୋୟାର ଏଚ୍, ଇ ଏଚ୍ କେ ଇ କ୍ୟାନସେଲ କରି ପାରିଥିତା ଯଦି ପାଏର ଭ୍ୟାଲୁ 22 ବାଇ 7 ହେଇଥିତା। ତ ଯାହା ବି ଉତ୍ତର ଆସବା, volume is equal to pi r square h, ଇ ଯେନ୍ ଏଚ୍ ଟା 7 ଅଛେ, 7ର ମଲ୍ଟିପୁଲରେ ହିଁ ଆନ୍ସର ଆସବା। ଆର୍ ଗୁଟେ ନ ଅପସନ୍ ଅଛେ 63 ପାଏ ସେଣ୍ଟିମିଟର କ୍ୟୁବ୍, ଇଟା ହେଇଯିବା ଆନ୍ସର। ଇଟା ହଉଛେ ସ୍ମାର୍ଟ ଆପ୍ରୋଚ୍। ଯେନ୍ ପିଲା 7ର ମଲ୍ଟିପୁଲ ଦେଖିକରି ଆନ୍ସର ଦେଇ ପାରବା, ତୁମେ ତାହାକେ ପାରବ ରେ, ସାଇକେଲ ଯିବ, ବୁଲେଟ କେ ପାରବ କେଁ? ଉପରର କ୍ୱେଶ୍ଚନଟା ଦେଖ, ଏଟା ଟାଇମ୍ ୱାର୍କ ଉପରେ କ୍ୱେଶ୍ଚନଟା ହେଇଛେ। ଇନ ଏକ୍ସ, ୱାଇ, ଜେଡ୍ ତିନି ଜଣ ଅଛନ୍, ଆଉ ତିନି ଜଣ ଭିତରୁ ଏକ୍ସ 18 ଦିନେ କରି ପାରସି ସେ କାମକେ, ୱାଇ 24 ଦିନେ କରସି, ଆଉ ଜେଡ୍ 36 ଦିନେ କରସି। ତ ତିନି ଜଣ ମିଶିକରି ଅଧା କାମକେ କେତେ ଦିନେ କରବେ ବୋଲି ପଚରିଛେ। ଆମେ ପହଲା ପୁରା କାଢ଼ି ଦଉଁ, ତାର ଅଧା କାଢ଼ି ଦେଲେ ଟାଇମ୍ ବାହାରି ଯିବା। ତ ଏତାର ଯେନ୍ ଟୋଟାଲ ୱାର୍କଟା ହେବା, ଏତାକର ଏଲସିଏମ୍ 72 ହେବା। ତ ଇ ଯଦି ଟୋଟାଲ କାମ ହେଲା 72, 18 ଦିନ ନେସି, ତ ଦିନେକେ କେତେଟା କାମ କରସି? ଚାରଟା କରବା। ଇ 24 ଦିନ ନେସି, ତ ଦିନେକେ ତିନିଟା କରବା। ଇ 36 ଦିନ ନେସି, ତ ଇ ଦିନେକେ ଦୁଇଟା କରବା। ତିନି ଜଣ ମିଶିଲେ 4, 3, 7, 2, ନଅଟା କାମ କରବେ ଦିନେକେ। ଆଉ ଟୋଟାଲ 72ଟା କାମ କରବା ଲାଗି ତାକୁ 8 ଦିନ ଲାଗବା। ପୁରା କାମ କରବାର ଲାଗି 8 ଦିନ ଲାଗବା, ଅଧା କାମ କରବାର ଲାଗି 4 ଦିନ ଲାଗବା। ଅପସନ୍ ଥାର୍ଡରେ ଅଛେ 4 ଦିନ ଆନ୍ସର। ଏ ବାବୁ, ଦେଖ, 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 ଏଇଟା ଛୁଆ ଖେଲା କ୍ୱେଶ୍ଚନ, ଆର୍ଆଇ ଏକ୍ଜାମରେ ଦେଖ ପଚରେଇଛେ, 120ଟା ସାବୁନର ଦାମ ଯଦି 720 ଟଙ୍କା ହେଲା, 15ଟା ସାବୁନର ଦାମ କେତେ ଟଙ୍କା? ବାପରେ କ୍ୱେଶ୍ଚନ। 120ଟାକେ 720 ବୋଇଲେ କେତେ ଗୁଣା ହେଲା? 1272, 6 ଟଙ୍କା ଲେଖାନ ପଡ଼ଲା ଗୁଟେକେ। ଆର୍ 15ଟାକେ କେତେ ପଡ଼ବା? 1590। ଇଟା ପରେ ଆର୍ଆଇର କ୍ୱେଶ୍ଚନ ଏ ବୁଆ। ଅପସନ୍ 2, 90। ବୁଝିହେଲା? ଏନ୍ତା କ୍ୱେଶ୍ଚନ ବି ଆସେ, ଗୁଟେ ଗୁଟେ ଆସେ। ଠିକ୍ ଅଛେ। ଦେଖ ବାବୁ, ଏଇଟା ଗୁଟେ ବହୁତ ସିମ୍ପଲ ନମ୍ବରଟେ, ସିମ୍ପ୍ଲିଫିକେସନର ନମ୍ବରଟେ। ଇଭାଲୁଏଟ୍ ବୋଲଛେ, ତାର ଭ୍ୟାଲୁ କେତେ ହେବା ବୋଲଛେ। ଦେଖ, କ୍ୱେଶ୍ଚନଟାକେ ଦେଖ, ଅପସନ୍ ଦେଖ, ଅପସନ୍ ସବୁ ୟୁନିଟ୍ ଡିଜିଟ୍ ଅଲଗା ଅଛେ, ମୁଇଁ ପୁରା କାଲକୁଲେସନ ନାଇଁ କରେ, ୟୁନିଟ୍ ଡିଜିଟ୍ ଦେଖିକରି ଆନ୍ସର ଦେଇ ପାରମା। ପହଲା ବ୍ରାକେଟ ହେବା ବଦମାସ ନିୟମ ହିସାବେ, ଏନ 3 3 6 ଆସିଗଲା। ତାପରେ ଡିଭିଜନ ହେବା, ଇ 18ରୁ 6 ଗଲେ, ମାନେ ଡିଭାଇଡ କଲେ ୟୁନିଟ୍ ଡିଜିଟ୍ 3 ଆଉଛେ, 6 3 18। ତ ଇନ ରହେଲା 45 ମାଇନସ୍ 3, ଆଉ ଏଟା 4 ଦୁଣେ 8 ପ୍ଲସ୍ 8, 8 5 13 ମାଇନସ୍ 3, ମାନେ 0 ହେବା, 0, ୟୁନିଟ୍ is 0, answer ହେବା 50। ବୁଝିହେଲା? ପୁରା କାଲକୁଲେସନ୍ ବି କରାଯାଇ ପାରବା, ହେତେ ବଡ଼ ନମ୍ବର ନାଇଁ ସେ, ସ୍ପିଡ୍ କାଲକୁଲେସନ୍ ହେଇପାରବା। ନେକ୍ସଟ କ୍ୱେଶ୍ଚନଟା ଦେଖ, ସକ୍ସେସିଭ୍ ଡିସକାଉଣ୍ଟ ଉପରେ ଆସିଛେ। ଇନ କହିଛେ ଗୁଟେ ଡିଲରଟେ 3250 ଟଙ୍କାର ଟେବୁଲ ଉପରେ ଦୁଇଟା ସକ୍ସେସିଭ୍ ଡିସକାଉଣ୍ଟ ଦେସି, 28% ଆଉ 15%ର, ତ ତାର ସେଲିଂ ପ୍ରାଇସ୍ କେତେ ବୋଲି ପଚରାଇଛେ। ସେଲିଂ ପ୍ରାଇସଟା କାଣା ହେବା? ପହଲା 3250 ଟଙ୍କା, 28% ଡିସକାଉଣ୍ଟ ଦେଲା ବୋଲେ 72%ରେ ବିକଲା, 72 ବାଇ 100, ତାର ଉପରେ ଫେର୍ 15% ଦେଲା ଇଣ୍ଟୁ 85 ବାଇ 100। ତ ଯାହା ବି ଆନ୍ସର ଆସବା, ଇ ଯେନ୍ ଦେଖ ତଲେ 0 0 ଏଇଟା ସବୁ ଅଛେ, ଇନ 17 ଗୁଣନ 5, 85 ବୋଲେ କେତେ? 17 ଗୁଣନ 5। ଇ 17କେ କାଟବାର କାହାରି ଦମ ନାଇନ, ଏଇଟା ମୌଳିକ ସଂଖ୍ୟା ଅଛେ, ତଲେ କାଣା ଅଛେ କେଁ 17କେ କାଟବାର? ଯାହା ବି ଆନ୍ସର ଆସବା 17ର ମଲ୍ଟିପୁଲରେ ଆସବା। ମୁଇଁ 17ର ମଲ୍ଟିପୁଲ ଚେକ୍ କରମି। କେନ୍ତା କରି ଚେକ୍ କରମି? ଏଇଟା 2038 ଅଛେ, 1700 ହେଇଥିଲେ ଛିଡ଼ିଥିତା, ବୋଇଲେ 338 ଏକ୍ସଟ୍ରା ଆସିଗଲା। 350 ହେଇଥିଲେ ଛିଡ଼ିଥିତା, 350ରୁ 17 କାଟିଥିଲେ ବି ଛିଡ଼ିଥିତା। ଏଇଟା କେତେ କାଟିଛୁ? 350ରୁ 12 କମ୍ ଏ, ଏଇଟା ନାଇଁ ଛିଡ଼େ। ବୁଝିହେଲା? ଏଇଟା 1700 ପ୍ଲସ୍ 289, 1989 ବୋଇଲେ କେତେ? 1700 ପ୍ଲସ୍ 289, 1700 ଛିଡ଼ବା ପ୍ଲସ୍ 289 ବି ଛିଡ଼ୁଛେ। ଏଇଟା ମୋର ଆନ୍ସର ହେଇପାରେ, ଏଇଟା ଛିଡ଼ୁଛେ। ଏଇଟା କେତେ? 1700 ପ୍ଲସ୍ 448, 448 ହେଲା, 350 ହେଲେ ଛିଡ଼ିଥିତା, ବୋଇଲେ ରହେଲା କେତେ? 98। 17ରେ ଛିଡ଼ୁଛେ? ନାଇଁ ଛିଡ଼େ। ଏଇଟା 1700ରୁ, 2286ରୁ 1700 କାଟିଲେ କେତେ ହେଲା? 586। 17 4 68, 17 ତିରି 51, 510 ହେଲେ ଛିଡ଼ବା, ରହିଗଲା କେତେ? 76। 17 ଛିଡ଼ୁଛେ? ନାଇଁ ଛିଡ଼େ। ଗୁଟେ ନ ଅପସନ୍ ଛିଡ଼ୁଛେ, 1989, ଏଇଟା ମୋର ଆନ୍ସର ହେଇଯିବା। ଇ ଆପ୍ରୋଚଟା କାହିଁ ନେବ? ହେଲା, ନେକ୍ସଟ। ଗୁଟେ ଟ୍ରେନଟେ 72 କିଲୋମିଟର ସ୍ପିଡରେ ଯାଏସି ଆଉ 25 ସେକେଣ୍ଡରେ 300 ମିଟର ଲମ୍ବା ପ୍ଲାଟଫର୍ମକେ ଯଦି ପାର କରସି, ଟ୍ରେନର ଲମ୍ବାଟା କେତେ ବୋଲି ପଚରିଛେ। ସ୍ପିଡଟା ଦେଇଛେ 72, 72କେ ମିଟର ପର ସେକେଣ୍ଡରେ କଲେ 5 ବାଇ 18 ଗୁଣନ କର୍ମା, 72 ଗୁଣନ 5 ବାଇ 18, 18 4 72, ତ ଟ୍ରେନର ସ୍ପିଡ ହେଇଯିବା 20 metre per second, 20 metre per second. Time କେତେ ନଉଛେ? ଟାଇମ୍ ନଉଛେ 25, 25 ଗୁଣନ 20 ବୋଇଲେ 500 ମିଟର ଟୋଟାଲ ଡିଷ୍ଟାନ୍ସ କଭର କରୁଛେ। ସେ 500 ମିଟର ଭିତରୁ ତ ପ୍ଲାଟଫର୍ମର 300 ପଲେଇ ଗଲା, ବାକି ଯେନ୍ ଲେନ୍ଥ ରହେଲା ନିଜର ଲେନ୍ଥ, ବାକି ଯେନ୍ ଲେନ୍ଥ ରହେଲା ନିଜର, 500 ମାଇନସ୍ 300 ବୋଇଲେ 200 ମିଟର ଟ୍ରେନର ଲମ୍ବା ହେବା। ଆନ୍ସର ଅପସନ୍ 4, 200 ମିଟର। କ୍ୱେଶ୍ଚନଟା ଦେଖ, ନମ୍ବର ସିଷ୍ଟମରୁ ଆଇଛେ। ଇନ କହିଛେ ପହେଲା 150ଟା ଇଭେନ୍ ନ୍ୟାଚୁରାଲ ନମ୍ବରର ଏଭାରେଜ କେତେ ବୋଲି କହିଛେ। ଯେନ୍ ପିଲା ପାଠକେ ବୁଝିଥିବା, ନମ୍ବର ସିଷ୍ଟମକେ ଭଲସେ ପଢ଼ିଥିବା, ଶିଖିଥିବା, ଜାନିଥିବା, ସେ କହେବା 150ଟା ଇଭେନ୍ ନ୍ୟାଚୁରାଲ ନମ୍ବରର ଏଭାରେଜ 151 ହେବା ଆଜ୍ଞା। nଟା ହେଇଥିଲେ n+1 ହେଇଥିତା, 200ଟା ହେଇଥିଲେ 200 ପ୍ଲସ୍ 1 ହେଇଥିତା, 200 ହେଇଥିତା। ତ 150ଟା ଇଭେନ୍ ନ୍ୟାଚୁରାଲ ନମ୍ବରର ଏଭାରେଜ 151 ହେବା। ବୁଝି ହେଲା ବବା? ଆନ୍ସର 151, ଅପସନ୍ 3। ଆଚ୍ଛା, ତ nଟା ହେଇଥିଲେ n+1 ହେଇଥିତା, 500ଟା ହେଇଥିଲେ 501 ହେଇଥିତା। ନେକ୍ସଟ କ୍ୱେଶ୍ଚନଟା ଦେଖ, ଭେରି କମନ୍ କ୍ୱେଶ୍ଚନ, ପ୍ରାୟ ଏକ୍ଜାମରେ ଏଇ ପ୍ରକାର କ୍ୱେଶ୍ଚନ ଆସେ। ଇନ ଗୁଟେ ଲୋକଟେ ଗୁଟେ ଟିଭି ଆଉ ୱାସିଂ ମେସିନକେ ସମାନ ସମାନ ରେଟ୍ରେ ବିକିଛେ, 24,000 ଇଚ୍, ଦୁଇଟାକେ 24-24,000 ବିକିଛେ। ଟିଭିରେ 20% ଲସ୍ ହେଲା, ୱାସିଂ ମେସିନରେ 20% ପ୍ରଫିଟ୍ ହେଲା। ତ ଓଭରଅଲ୍ ଟ୍ରାଞ୍ଜାକ୍ସନରେ ତାର କାଣା ହେଇଛେ, ପ୍ରଫିଟ୍ ହେଇଛେ କି ଲସ୍ ହେଇଛେ, ଅପସନରେ ଦେଇଛେ। ତ ଦେଖ, 24 24 48,000 ଟୋଟାଲ ବିକିଛେ, ଟୋଟାଲ 48,000 ବିକିଛେ। ଇ 48,000ରେ ତାର 20 ମାଇନସ୍ ଆଉ 20 ପ୍ଲସ୍ ହେଇଛେ ବୋଲେ ଓଭରଅଲ୍ ତାର 4% ନୁକସାନ ହେଇଯିବା, ଲସ୍ ହେଇଯିବା। ତ ଇଟା 96%କେ ଏତ୍କି, 96%କେ ଏତେ, 1%କେ କେତେ ହେବା? 48 ଦୁଣେ 96, 2ରେ କଟଲେ 2 ପଞ୍ଚା 10, 500। 1%ର ଭ୍ୟାଲୁ 500 ହେବା। ଟୋଟାଲ ତାର 4% ଲସ୍ ହେଇଛେ, 4%ର ଭ୍ୟାଲୁ 500 ଗୁଣନ 500 ଗୁଣନ 4 ସମାନ 2000 ଟଙ୍କା ତାର ଲସ୍ ହେଇଯିବା। ଟୋଟାଲ ଟ୍ରାଞ୍ଜାକ୍ସନ ଉପରେ 2000 ଟଙ୍କା ଲସ୍ ହେଇଯିବା। ଅପସନ୍ 4, 2000 ଟଙ୍କା ଲସ୍। ତ ଏଇଟା ଥିଲା RI ଏକ୍ଜାମରେ ଆସିଥିବାର ମ୍ୟାଥ୍ କ୍ୱେଶ୍ଚନ୍ କେତେଟା, ଯେନ୍ଟାକି ଆମେ ସ୍ମାର୍ଟ ଆପ୍ରୋଚରେ ଆନାଲିସିସ୍ କଲା, କିଛି ଟାଇମ୍ ଭିତରେ, କମ୍ରୁ କମ୍ ଟାଇମ୍ରେ, କିଛି ସେକେଣ୍ଡସରେ ବହୁତ ଗୁଡ଼ିଏ ନମ୍ବର ହେଇପାରିଲା। ତ ଭାବୁଛେଁ ଇ ଆଜିର ଇ ଆନାଲିସିସ୍ଟା ତମକୁ ବହୁତ କାମ ଆସବା। ନିଜର ନିଜର ମାର୍କ ତ ଜାନି ପାରବ, କେନ୍ଟା ଭୁଲ କେନ୍ଟା ଠିକ୍ ଜାନି ପାରବ। ତାରପରେ ଆଗକେ ଯେନ୍ ଏକ୍ଜାମ୍ ମାନେ ବି ଆଉଛେ, ସେଥିରେ ବି ହେଲ୍ପଫୁଲ୍ ହେବା ବୋଲି ମୁଇଁ ଭାବୁଛେଁ। ଯଦି ଭିଡିଓଟା ଭଲ୍ ଲାଗଲା, ଲାଇକ୍ ଟେ କର, ସେୟାର ଟେ କର, ଆର୍ ଯେନ୍ ମାନେ ଇ ଚ୍ୟାନେଲ୍ ପେଜ୍‌ରେ ଆମର ନୂଆ ଅଛ, ସେମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କର, ଯାର୍ ଦ୍ୱାରା ଇ ପ୍ରକାର ନୂଆ ନୂଆ ଭିଡିଓ ସିଧା ତୁମର ପାଖକେ ପହଞ୍ଚି ଯିବା। ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍, ଗୁଟେ ଗୁଟେ ସେୟାର ମୋର୍ ମାନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ଫେର୍ ମୁଇଁ ବହୁତ ଜଲ୍ଦି ଆସ୍ମି, ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ କିଛି ନୂଆ କନସେପ୍ଟ ଧରି। ସେତ୍କି ବେଲ୍ ତକ୍ ରହିଲି, ଜୁହାର, ଜୟ ମା ସମଲେଇ।